ସେ କାଣା ମଧୁସୂଦନ ଦାସକେ ଗୁଣ୍ଡା ବୋଲିକିରି କହିପାରବେ? ସେ କାଣା ସୁଭାଷ ଚନ୍ଦ୍ର ବୋଷକେ ଗୁଣ୍ଡା ବୋଲିକିରି କହିପାରବେ? ଯେତେବେଲେ ସ୍ୱଦେଶୀ ବଚାଓ ଆନ୍ଦୋଳନ ମହାତ୍ମା ଗାନ୍ଧୀ କରିଥିଲେ, ସେ କାଣା ମହାତ୍ମା ଗାନ୍ଧୀକେ ଭଡ଼ାଟିଆ ଗୁଣ୍ଡା ବୋଲିକିରି କହିପାରବେ? ଗୁଟେ ଦିନରେ ତାକର 1 ଲାଖ ସବସ୍କ୍ରାଇବର କମ୍ ହେଇଯାଇଥିଲେ। ତ ଏନ୍ତା ବି ଦିନ ଆସିଯିବା, ସେ ତାକର ଜିରୋ ବି ହେଇଯିବା। ତ ମୁଇଁ ଆପଣଙ୍କର ମାଧ୍ୟମରେ ତାକୁ କହେମି, ମଣ୍ଟୁ ବାବୁ, ଆପଣ ସୁଧରି ଯାଉନ୍। G20ରେ ଯେତେବେଲେ ଆମର ସମ୍ବଲପୁରୀ ମାଇଲା ଜଡ଼ ରସରକେଲି ବାଜୁଥିଲା, IDMର ଡାଇରେକ୍ଟର ବି ଆସିକିରି ଅଣ୍ଟା ହଲେଇ ଦେଇଥିଲେ। ଇଟା ଆମର ଭାଷା, ଇଟା ଆମର ସଂସ୍କୃତି। କଥାବାର୍ତ୍ତା ଅଲଗା କଥା, ବାକି ସେ ଯେନ୍ ଆମର ସଂଗଠନକେ ଭଡ଼ାଟିଆ ଗୁଣ୍ଡା ବୋଲିକିରି କହୁଛନ୍, ସେଟା ବିଲକୁଲ ଭୁଲ କରିଛନ୍। ଯେ ଆମର କୋଶଲ ସେନା ସେ 2 କୋଟି ଜନସାଧାରଣଙ୍କର ସ୍ୱାର୍ଥର ଦାବି, ସେପାରେଟ ଷ୍ଟେଟ୍ ଦାବି ଲାଗି ସେ ଆନ୍ଦୋଳନ କରି ଆସିଛେ, ଆନ୍ଦୋଳନ କରୁଛେ, ଆଉ ଆଗକେ ଆନ୍ଦୋଳନ କରୁଥିବା। ସେ ଯେନ୍ ଭଡ଼ାଟିଆ ଗୁଣ୍ଡା ବୋଲିକିରି କହୁଛନ୍, ଯଦି ସେପାରେଟ ଷ୍ଟେଟ୍ ମୁଭମେଣ୍ଟ କରବାଟାକେ ଯଦି ଭଡ଼ାଟିଆ ଗୁଣ୍ଡା ବୋଲିକିରି କହୁଛନ୍, ଇ ଆଧାରରେ ମଧୁସୂଦନ ଦାସ ବି ଓଡ଼ିଶା ବିଭାଜନ କରିଥିଲେ। ସେ କାଣା ମଧୁସୂଦନ ଦାସକେ ଗୁଣ୍ଡା ବୋଲିକିରି କହିପାରବେ? ସେ କାଣା ସୁଭାଷ ଚନ୍ଦ୍ର ବୋଷକେ ଗୁଣ୍ଡା ବୋଲିକିରି କହିପାରବେ? ଯେତେବେଲେ ସ୍ୱଦେଶୀ ବଚାଓ ଆନ୍ଦୋଳନ ମହାତ୍ମା ଗାନ୍ଧୀ କରିଥିଲେ, ସେ କାଣା ମହାତ୍ମା ଗାନ୍ଧୀକେ ଭଡ଼ାଟିଆ ଗୁଣ୍ଡା ବୋଲିକିରି କହିପାରବେ? ସେ ୟାଙ୍କୁ ଭଡ଼ାଟିଆ ଗୁଣ୍ଡା ବୋଲିକିରି ବହୁତ ବଡ଼ ଭୁଲ କରିଛନ୍। କୌଣସି ସଂଗଠନ ବାବଦରେ କିଛି ନି ଜାନିକରି ସୋସିଆଲ ମିଡ଼ିଆରେ, ମିଡ଼ିଆରେ ଆସିକରି ନିଜେ ଫେମସ୍ ହେବାର୍ ଲାଗି ଟିପ୍ପଣୀ ଦେବାଟା ସେ ବିଲକୁଲ ଭୁଲ ହିଁ କରିଛନ୍। ଆଉ ଗୁଟେ କଥା କହେମି, ସେ ଆଉ ଗୁଟେ କଥା କହୁଥିଲେ ଯେ ତୁମେ କୋଶଲାଞ୍ଚଳରେ ଯଦି ତମେ ଓଡ଼ିଆ ଫିଲ୍ମକେ ବିରୋଧ କରୁଛ, ଓଡ଼ିଆ ଭାଷାକେ ବିରୋଧ କରୁଛ, ବେଲେ ତୁମର ଯେନ୍ ଆଧାର କାର୍ଡରେ ଓଡ଼ିଆ ଭାଷାରେ ଲେଖା ହେଇଛେ, ତୁମର ବର୍ଥ ସାର୍ଟିଫିକେଟରେ ଓଡ଼ିଆରେ ଲେଖା ହେଇଛେ, ତୁମର ଆଉ ବି ଯାହା ଓଡ଼ିଆ ଭାଷାରେ ଲେଖା ହେଇଛେ, ଟଙ୍କାର ପଜାଡ଼େ, ନୋଟର ପଜାଡ଼େ 14ଟା ଲାଙ୍ଗୁଏଜରେ ଲେଖା ହେଇଛେ, ସେଥିର୍ ଲାଗି ତମେ ସେ ଟଙ୍କାକେ ଚିରି ଦିଅ, ଆଧାର କାର୍ଡକେ ଚିରି ଦିଅ ବୋଲୁଥିଲେ। ମୁଇଁ ସେ ମ୍ୟାଡମକୁ ଆପଣଙ୍କର ମାଧ୍ୟମରେ କହେବାର୍ ଲାଗି ଚାହୁଁଛେ, ମ୍ୟାଡମ, ଆମେ ସେଟା ଚିରବାର୍ ଲାଗି ଆନ୍ଦୋଳନ ନାଇଁ କରି, ଆମେ ବି ଚାହୁଁଛୁ ଆମର ରିଜନାଲ ଲାଙ୍ଗୁଏଜ ଟଙ୍କାର ପଜାଡ଼େ, ଇଣ୍ଡିଆନ କରେନ୍ସିର ପଜାଡ଼େ ରହୁ, ଆମର ଆଧାର କାର୍ଡ ଆମର ରିଜନାଲ ଲାଙ୍ଗୁଏଜ ରହୁ, ଆମର ବର୍ଥ ସାର୍ଟିଫିକେଟ ଆମର ରିଜନାଲ ଲାଙ୍ଗୁଏଜରେ ହଉ, ସମ୍ବଲପୁରୀ, କୋଶଲି ଲାଙ୍ଗୁଏଜରେ ହଉ। ଆମେ ତ ଟଙ୍କା ଚିରବାର୍ କଥା ନାଇଁ କହେବାର୍। ଆଉ ଆପଣ ଆମର ଚାର୍ ପାଞ୍ଚ ଜଣ ପିଲାଙ୍କ ନାଁରେ ଏଫଆଇଆର ଦେଇଛନ୍, ସେମାନେ ଓଡ଼ିଆ ପୋଷ୍ଟର ଚିରଲେ ବୋଲିକରି। ଆପଣଙ୍କୁ ଟାର୍ଗେଟ ବେସ୍‌ରେ ପୋଷ୍ଟର ଚିରା ନି ହେଇ, ଆପଣଙ୍କର ଆଗରୁ ରାମ ଫିଲ୍ମର ପୋଷ୍ଟର ଚିରା ହେଇଥିଲା, ତାରପରେ ଆପଣଙ୍କର ଫିଲ୍ମ ପ୍ରଥାର ବି ଚିରା ହେଇଥିଲା, କଣ୍ଟାବାଞ୍ଜି ଆଲିସାନରେ ମାଇ ସୁଇଟ୍ ହାଉସ ୱାଇଫର ବି ଚିରା ହେଇଥିଲା। ତ ଆପଣ ଆଜି ଚାରି ଜଣଙ୍କର ନାଁରେ କେସ୍ କରିଛନ୍, କାଲି 400 ଜଣ ବାହାରିକିରି ଆପଣଙ୍କର ପୋଷ୍ଟର ଚିରବେ, ଆପଣ କାର୍ ନାଁରେ କେସ୍ କରବେ? ତାରପରେ ଆପଣଙ୍କର 4000 ଲୋକ ବାହାରିବେ, ଆପଣଙ୍କର ଫିଲ୍ମକେ ବୟକଟ କରବେ, ସେତେବେଲେ କାର୍ ନାଁରେ ଚିରବେ? ତାପରେ ଆପଣ ଜାଣିଥିବେ ଯେ ଆପଣଙ୍କର ଫିଲ୍ମ ଯେବେ ରିଲିଜ ହେଲା ଝାରସୁଗୁଡ଼ାରେ, ମାତ୍ର ଛଅ ଜଣ ଦେଖୁଥିଲେ। ଆପଣଙ୍କର ଏନ୍ତା ଟାଇମ୍ ଆସବା ଯେ ଓଡ଼ିଆ ଫିଲ୍ମକେ 2 କୋଟି ଜନସାଧାରଣ ଏନ୍ତା ହିସାବେ ବୟକଟ କରବେ ଯେ ଆପଣଙ୍କର ଫିଲ୍ମ ସକାଲେ ଲାଗବା ଆଉ ସନ୍ଧ୍ୟାରେ ଉତରିବା, ସକାଲେ ଲାଗବା, ସନ୍ଧ୍ୟାରେ ଉତରିବା। ସେତେବେଲେ ଆପଣ କାର୍ ନାଁରେ କେସ୍ କରବେ, କେନ୍ ମହିଳା କମିଶନକେ ଭେଟବେ କି କେନ୍ ପୁରୁଷ କମିଶନକେ ଭେଟବେ, ଆପଣ ଜାଣା କରବେ କରୁନ୍। ପଶ୍ଚିମ ଓଡ଼ିଶାରେ, କୋଶଲାଞ୍ଚଳରେ ଓଡ଼ିଆ ଫିଲ୍ମ ବୟକଟ ହେବା, ହେବା ଆଉ ହେବା। ଠିକ୍ ଅଛେ, କିନ୍ତୁ ଆପଣମାନେ ବହୁତ ସମୟରେ ନାରା ବି ଦେସନ୍ କି ଜୟ କୋଶଲ, ଜୟ କୋଶଲ, କଟକିଆ ତୁଇ କୋଶଲ ଛାଡ଼, ନାହେଲେ ପଡ଼ବା ବେତେନ ମାର। ଇହାଦେ ଗୁଟେ ଚର୍ଚ୍ଚାର ବିଷୟ ଅଛି କି ଆମର ଇ ପଶ୍ଚିମ ଓଡ଼ିଶାର କଳାକାରମାନେ, ଯେନ୍ତା କି ମଣ୍ଟୁ ଚୁରିଆ ହେଲା, ସେ ଯୋଉ ଗୁଟେ କଥାଟେ କହିଥିଲେ କି ଇ ଅଞ୍ଚଳର ଲୋକ୍ ନୁ ସେ ଅଞ୍ଚଳର ଲୋକ୍ ମତେ ବହୁତ ଭଲ ପାଇବାର ଦେଇଥିଲେ ବୋଲିଥିଲେ, ଆଉ ତାଙ୍କୁ ଇହାଦେ ବୟକଟର ବି ଟ୍ରେଣ୍ଡ ଦେଖବାର୍‌କେ ମିଲିଥିଲା। କୋଶଲ ସେନା ଉପରେ କାଣା ତାଙ୍କୁ ବୟକଟ କରିଦେବା? ନାଇଁ, ସେ ଯେହେତୁ ଆମର ଅଞ୍ଚଳର, ଆମେ ଯଦି ଜଣେ ଆମର ଅବୁଝା ହଉଛେ, ତାକେ ବୁଝେଇକିରି ଆନବାର୍ ଲାଗି ଚେଷ୍ଟା କର୍ମା। ତ ଆପଣ ଦେଖିଥିବେ, କୋଶଲାଞ୍ଚଳର ଲୋକ୍ ଗୁଟେ ଦିନରେ ତାକର 1 ଲାଖ ସବସ୍କ୍ରାଇବର କମ୍ ହେଇଯାଇଥିଲେ। ତ ଏନ୍ତା ବି ଦିନ ଆସିଯିବା, ସେ ତାକର ଜିରୋ ବି ହେଇଯିବା। ତ ମୁଇଁ ଆପଣଙ୍କର ମାଧ୍ୟମରେ ତାକୁ କହେମି, ମଣ୍ଟୁ ବାବୁ, ଆପଣ ସୁଧରି ଯାଉନ୍। ଆମର ଗୁଟେ ରଙ୍ଗବତୀ ଗୀତ ଆଜି ବି ଯେତେବେଲେ ବାଜି ଯାସି, ଆମେରିକା ଭଳିଆ ଦେଶର ଲୋକର ଅଣ୍ଟା ହଲେଇ ଦେସି। ଆପଣ ଯଦି ପଶ୍ଚିମ ଓଡ଼ିଶାର ଛୁଆ, ପଶ୍ଚିମ ଓଡ଼ିଶାର କଳା, ସଂସ୍କୃତି, ଭାଷାର ଉନ୍ନତି ଚାହୁଁଛନ୍, ପଶ୍ଚିମ ଓଡ଼ିଶାର କୋଶଲାଞ୍ଚଳର ଯଦି ଇଣ୍ଡଷ୍ଟ୍ରିକେ ଆଗକେ ନେବା ଲାଗି ଚାହୁଁଛନ୍, ଆପଣ ଆସୁନ୍ ଆମର ସମ୍ବଲପୁରୀ ଗାଉନ୍। ଆରେ, ଆମର ସମ୍ବଲପୁରୀ କୌଣସି ଏରୋ ଗେରୋ ଭାଷା ନୁହେଁ। ଆମର ସମ୍ବଲପୁରୀ ଭାଷାର ସବ୍ୟସାଚୀ ମହାପାତ୍ରଙ୍କର ଶଲା ବୁଢ଼ା, ଶଲା ବୁଢ଼ାର ବଦଲା, ଭୁଖା, ଯେନ୍ଟା କି ନ୍ୟାସନାଲ, ଇଣ୍ଟରନ୍ୟାସନାଲ ରେକଗ୍ନାଇଜ ପାଇଛେ। ଆମର ଗୁଟେ ରଙ୍ଗବତୀ ଗୀତ ଆଜି ବି ଯେତେବେଲେ ବାଜି ଯାସି, ଆମେରିକା ଭଳିଆ ଦେଶର ଲୋକର ଅଣ୍ଟା ହଲେଇ ଦେସି। ଗୁଟେ ରଙ୍ଗବତୀ ଗୀତ ଆମର ତିନ୍ ତିନ୍ଟା ପଦ୍ମଶ୍ରୀ ଆନିଛେ। ଆଉ ଆପଣ ଜାଣିଥିବେ ଯେ ଆପଣ ଆମର ଭାଷା, ଆମର ସଂସ୍କୃତି, ଆମର ଇଣ୍ଡଷ୍ଟ୍ରିକେ ଆଗକେ ନେବାର ଯଦି ଅଛେ ମଣ୍ଟୁ ବାବୁ, ଆପଣ ସୁଧରି ଯାଉନ୍, ଆଉ ଆପଣ ଆସିକରି ଆମର ସାଙ୍ଗେ ରହୁନ୍। ଯଦି ଆଜି ଆପଣଙ୍କର ଲକ୍ଷେ ସବସ୍କ୍ରାଇବର କମି ଯାଇଛନ୍, କାଲକେ ଜିରୋ ନି ହେଇଯିବା, ତାର କିଛି ମାନେ ନାଇଁନ।